ହାଇ ଫ୍ରେଣ୍ଡସ୍, ବହୁତ ଦିନ ପରେ ଗୋଟେ ବ୍ଲଗ୍ ବନଉଛେଁ ଏଇଟା। ଏଇଟା ଅଛେଁ ମୁଇଁ ଏଇଟା ଗୋଆରେ। ଆଉ ଏଇଟା ଅଛନ୍ ମୋର୍ ମାମୁଁ ଆର୍ ରିତେଶ ଅଛେ ଏଇଟା ସାଙ୍ଗେ। ଆଉ ଯେତେ ମୋର୍ ସାଙ୍ଗମାନେ ଏଇଟା ରୁମ୍‌ରେ ଅଛନ୍। ଏଇଟା ଆମେ ଯାଉଛୁଁ ବୁଲି ଗୋଟେ ମନ୍ଦିରକେ ଏଇଟା। ଆଉ ଦେଖାମା ଆଗେ କାଣା ଅଛେ ଯେ। ବହୁତ ଦିନ ହେଲା ମୁଇଁ ବ୍ଲଗ୍ ବନାବି ବୋଲି ଭାବୁଥିନି, କାଁ କରବ, ବନେଇ ନାଇଁ ପାରି, ଟାଇମ୍ ତ ନାଇଁ ମିଲତି, ବର୍ଷା ହଉଥିଲା। ଏବେ ଟିକେ ଜଷ୍ଟ ଟିକେ ଏଇଟା ଖରା ହେଇଛେ। ଆଉ ଯେନ୍ ମନ୍ଦିରକେ ଯାଉଛୁଁ ସେନ ବହୁତ ଭିଡ଼ ପୁରା। ଆଉ ଗାଡ଼ି ମାନେ ତ ଏନୁ ଏକା ଷ୍ଟାର୍ଟିଂ ହେଇଗଲା, ଯେନ୍ତା କି ପୁରା ଦେଖିପାରବେ, ଆଗେ ଦେଖୁଛ ତମକେ, ଦେଖିପାରୁଥିବେ, ଏନୁ ଷ୍ଟାର୍ଟିଂ ହେଇଗଲା ଗାଡ଼ି ମାନେ, ଯେନ୍ଟା କି ରାସ୍ତାରେ ପୁରା ରହିଗଲା ଏଇଟା ଷ୍ଟକ୍ ମନ୍ଦିର ଯିବା ତକ୍। ଏନ ପୁରା ମେନ୍ ରାସ୍ତାରେ ଅଛେ ଏଇଟା, ହାଇୱେ ପୁରା। ଏଇଟା ଆମର ୱାସ୍କୋରୁ ଏଇଟା ମଡ଼ଗାଁও ଯିବା ରାସ୍ତା ଏଇଟା। ଯେତେ ଗାଡ଼ି ମାନେ ଅଛେ ସବୁ ଏଇ ରାସ୍ତାରେ ଏକା ସବୁ। ଆମେ ଯିମା ଏନୁ ଆଗେ ଟିକେ, ହେବା ଅଧା କିଲୋମିଟର ଖଣ୍ଡେ ଚାଲି ଚାଲି। ତାପରେ ଦେଖାମା ମନ୍ଦିରର ନଜାରା କାଣା ଦିଶଛେ ଆର୍ କେନ୍ତା, କମେଣ୍ଟ କରବେ। ଏଟା ମନ୍ଦିର ଯିବା ଏଣ୍ଟ୍ରି କରବା ଟାଇମ୍‌ର ଏଇଟା ଗୋଟେ ରାସ୍ତା, ଏଇଟା ମେନ୍ ରାସ୍ତା ଯେନ୍ଟା କି ଏଇଟା କୁହାଯାଏସି ଏଇଟା ବିର୍ଲା ମନ୍ଦିର। ତ ଆମେ ଭିତରକେ ଏଣ୍ଟ୍ରି କରଛୁଁ। ଯେତେ ଫୋର୍ ହ୍ୱିଲର୍ ମାନେ ରାସ୍ତାରେ ଅଛେ, ଆଉ ବାକି ଯେତେ ବାଇକ୍ ସ୍କୁଟି ମାନେ ସବୁ ଭିତରକେ ନେଇକରି ଯାଉଛନ୍। ଆଗେ ତ ସିକ୍ୟୁରିଟି ମାନେ ଅଛନ୍ ବୋଧେ ଲାଗୁଛି। ଦେଖମା ଆଗେ କାଣା ଅଛେ ଯେ। ସବୁ ତ ଏଇଟା ବାଇକ୍ ଷ୍ଟାଣ୍ଡ ଏ। ନଜାରା ଠିକ୍ ଅଛେ, ବହୁତ ଭଲ୍ ଲାଗ୍ବା ଯାଇକରି। ଚଲୋ ଆଗେ ଦେଖାମା ତମକେ କାଣା ହଉଛି ଯେ। ଚାଲି ଚାଲି ବହୁତ ଦୂର ପଲେଇ ଆସ୍ଲୁନା, ମିନିମମ୍ ବି ଅଧା କିଲୋମିଟର ଉପରେ। ଏବାର ତ ଗେଟ୍ ନାଇଁ ଆସବାର୍ ତା ଆସୁଛେ, ଦେଖୁ ଦେଖୁ ଗେଟ୍ ଆଗେ ଦିଶଲା ନା। ଦେଖମା ଆଗେ କାଣା ନଜାରା ଅଛେ। ମୁଇଁ ତ ପହଲା କର ଆସିଛେଁ ଏଇଟା ବୁଲବା ଲାଗି। ଆଗେ ଅଛନ୍ ସିକ୍ୟୁରିଟି ମାନେ, ଗାଡ଼ି ମାନକେ ସବକେ ପାର୍କ କରଛନ୍। ଦେଖମା ଆଗେ ମନ୍ଦିରରେ କାଣା ଅଛେ ନଜାରା। ଏଇଟା ଆସ୍ଲୁ ଆମେ ପହଲା ଗେଟ୍, ଯେନ୍ ଗେଟ୍ କି ଏଇଟା ଏନା ଭିତରକେ ଆମେ ପ୍ରବେଶ କର୍ମା। ସିକ୍ୟୁରିଟି ଗୋଟେ ଅଛନ୍। ଆଗେ ଅଛେ ଚପଲ ଷ୍ଟାଣ୍ଡ, ଯେନ୍ କି ଚପଲ ମାନେ ରଖିକରି ଭିତର ଯିବାଟା। ଏନା ରଖମା ଆମର୍ ଚପଲ ମାନେ। ଚପଲ ବର୍ତ୍ତମାନ ରଖିଦେଇଛୁ ଆମେ। ଏବେ ଟିକେ ଯିମା ଆମେ ହାତେ ହୁତି ଟିକେ ପେନ୍ ପୁନା ଟିକେ ଇଏ କରି କରି। ଗଲୁଁ ଏଇଟା ଏବେ ପାଣିରେ ହାତ ଟିକେ ଧୋଇ କରି ଆସ୍ଲୁ। ଆଉ ତାପରେ ଏଇଟା ମନ୍ଦିର ଗେଟ୍‌ରେ ପ୍ରବେଶ କରୁଛୁଁ ଏଇଟା। ଏଇଟା ଯେତେ ବନାଇଛେ ସବୁ ଷ୍ଟାଇଲରେ ଏକା ବନାଇଛେ, କିଛି ସିମେଣ୍ଟରେ ନାଇଁ, ଖାଲି ଷ୍ଟାଇଲରେ ଡିଜାଇନ କରାହେଇଛେ ଏଇଟା। ଦେଖୁଥିବେ କେତେ ଷ୍ଟାଇଲ ପୁରା ଅଛି। ମାମୁଁ କେନ୍ତା ହାତ ହଲଉଛନ୍ ଖୁସି ନେ, ରିତେଶ ବି ହାତ ହଲଉଛେ। ଏଟା ପହେଲା ସିଢ଼ି ଯେନ୍ଟା କି ଆସିଛେ ଚଢ଼ବା ଲାଗି ଉପରକେ। ସବେ ଖାଲି ପାଦେ ଯାଉଛନ୍ ବହୁତ ଦୂରରୁ। ଏଇଟା ଚପଲ ଷ୍ଟାଣ୍ଡ ବହୁତ ଦୂରେ ଅଛେ, ଆଉ ଏଇଟା ଚାଲି ଚାଲି ଯାଉଛୁଁ। ମିନିମମ୍ ବି ହେବା 200 ମିଟର ଖଣ୍ଡେ। ସିଢ଼ି ବି ଅଛେ, ଆଉ ତ ଚାଲବା ଲାଗି ଦେଖ ଗୋଟେ ଏଇଟା ମାନେ ହ୍ୟାଣ୍ଡିକ୍ୟାପ୍ ଲାଗି ଗାଡ଼ି ଯେନ୍ଟା ସାଇକେଲ ଟାଇପର ସେଟା ଲାଗି। ଆମେ ଆସିକରି ପହଞ୍ଚିଗନୁ ଏଇଟା ମନ୍ଦିରର ସାମ୍ନାରେ। ଆଉ ଜଷ୍ଟ ଟିକେ ଗଲା ପରେ ଆମର ମନ୍ଦିର ଭିତରେ ପ୍ରବେଶ କରିପାରମା। ଓ ଛୁଆ ଗୋଟେ କେନ୍ତା ନର୍ଦ୍ଦେଶ ଦେଖୁଛ। ଆଉ ଦେଖବା ଲାଗି ମନ୍ଦିର ବହୁତ ସୁନ୍ଦର ଦିଶୁଛେ ପୁରା ବାହାରୁ। ତାର ଡିଜାଇନ ବି ବହୁତ ବଢ଼ିଆ ଅଛେ ଇନ। ଲୋକମାନେ ବି ଆଜି ସଣ୍ଡେ ଯେ ବହୁତ ଲୋକ ଆସନ୍ ମନ୍ଦିରକୁ ଏଇଟା। ଦେଖାଯିବା ମନ୍ଦିର ପାଖକେ ଗଲେ କାଣା ସବୁ ତ ଡିଜାଇନ ଜଣା ପଡ଼ୁଛେ। ମନ୍ଦିର ଏଇଟା ବନା ହେଇଛେ ପୁରା ମାର୍ବଲ ପଥରରେ, ପ୍ଲାଷ୍ଟର ନାଇଁ ସେ କି ଏଇଟା ସିମେଣ୍ଟରେ ନାଇଁ ବନାବାର, ଖାଲି ପୁରା ମାର୍ବଲରେ। ଡିଜାଇନ ବହୁତ ବଢ଼ିଆ କରିଛନ୍। ତ ଆମେ ଭିତରକେ ପ୍ରବେଶ କର୍ମା। ଆମେ ଏଣ୍ଟ୍ରି କରୁଛୁଁ ଜଷ୍ଟ ଏବେ। ଆଗେ ଦେଖମା, ଆମର ନଜାରା ବହୁତ ଭଲ୍, ପୁରା ବହୁତ ବଢ଼ିଆ ଲାଗଲା। ଡିଜାଇନ ମାନେ ଅଲଗା ଅଲଗା ପୁରା ଅଛେ। ସେଲ୍ଫିରେ ନାଇଁ, ତମକୁ ପଛଆଡ଼ୁ ଦେଖଉଛେଁ ମୁଇଁ। ଦେଖିଥିବ। ଦେଖିପାରୁଥିବେ କେତେ ଡିଜାଇନ କରିଛନ୍ ଏଇଟା ପୁରା। ଏଇଟା ପୁଟିରେ ବନା ହେଇଛେ ଏଇଟା ପୁରା। ଆଉ ବାହାରେ ବି ବହୁତ ସୁନ୍ଦର ପୁରା ଡିଜାଇନ କରିଛନ୍ ଏଇଟା। ଏଇଟା କାଣା ତେ କରାହେଇଛେ ଜଣା ନାଇଁ ପଡ଼ବାର, ଉପରେ ଟିକେ ଅଛେ ତ ଜଣା ନାଇଁ ପଡୁଛେ। ହଁ, ଏଇଟା ମାତ୍ର ଜଣା ପଡ଼ିଯିବା ପୁରା ଛିଲା ବେଲେ। ଏଇଟା ସବୁ ମାର୍ବଲ ପଥର ରଖା ହେଇଛେ, ଏଇଟା ମାର୍ବଲ ପଥର ରହିଛେ, ଡିଜାଇନ ପୁରା ସବୁ। କେତେ ମସ୍ତ ଡିଜାଇନ କରିଛନ୍ ଏଇଟା। ଏଟା ବହୁତ ଯେତେ ଭକ୍ତ ମାନେ ଅଛନ୍, ଯେନ୍ ମାନେ କି ଦେଖବା ଲାଗି ଏନ ଆସିଛନ୍, ସେମାନେ ସବେ ଇନ ଅଛନ୍। ଆଉ ଏଇଟା ପହଲା ଆମେ ଦେଖମା ଆମର ଭଗବାନ ରାମ, ଲକ୍ଷ୍ମଣ, ସୀତା। ବହୁତ ଲୋକ ଅଛନ୍, ପାଖକେ ଯାଇ ନାଇଁ ପାରି। ମନ୍ଦିର ଭିତରେ ଟିକେ ଦେଖାମା ତମକେ କାଣା କାଣା ଅଛି ଯେ। ଜୟ ହନୁମାନ। ନା ପ୍ରଭୁ ହନୁମାନର ଏଇଟା ମୂର୍ତ୍ତି ଅଛି ଏନ। ଏଇନ ଯେ ମଝାରେ ଅଛନ୍ ଆମର ଭଗବାନ କୃଷ୍ଣ ରାଧାର ମୂର୍ତ୍ତି, ବହୁତ ବଢ଼ିଆ ହେଇଛେ ଏନ। ଡିଜାଇନ ବି ବହୁତ ବଢ଼ିଆ ହେଇଛେ। ଏନ ଅଛନ୍ ଆମର ଗଣପତି ବାପା, ତାଙ୍କର ମୂର୍ତ୍ତି ଏନ ଅଛି। ଆଉ ଆଗେ ଦେଖାମା ତମକେ। ଏନ ଗୋଟେ ଡିସପ୍ଲେ ଲାଗିଛି ଆମର ଟିଭି ଗୋଟେ, ରାଧାକୃଷ୍ଣର ମୂର୍ତ୍ତି ଯେନ୍ଟା କି ଲାଇଭ୍ ଚାଲିଛେ। ଆଉ ଏନ ଅଛନ୍ ଆମର୍ ଶିବ ପାର୍ବତୀ। ଶୁଣ ବାବା ଅଛନ୍। ବହୁତ ସାରା ଲୋକ ବସିଛନ୍ ଏନ। ମନ୍ଦିରର ବାହାରକେ ଯାଉଛୁଁ ଇଟା ଏବେ। ମନ୍ଦିରର ନଜାରା ତ ଦେଖାଲୁ, ଏବେ ପରେ ଦେଖାମା ବାହାରର ନଜାରା କାଣା ଅଛେ। ଏଟା ଯେନ୍ ବାଡ଼ା ଦେଇଛନ୍, ଏଟା ସବୁ ଏଟା ମାର୍ବଲର। ଏଟା ଗାର୍ଡେନ ଅଛେ। ମନ୍ଦିରର ନଜାରା ପୁରା ସବୁ ମାର୍ବଲରେ ବନା ହେଇଛେ। କେନ୍ନା ବି ଆମର ସିମେଣ୍ଟ ପ୍ଲାଷ୍ଟର କିଛି ନାଇଁ, ସବୁ ପୁରା ଯେତେ ଡିଜାଇନ ଅଛେ ମାର୍ବଲରେ ଏକା। କେତେ ଖର୍ଚ୍ଚା ନେଇଥିବା ମାର୍ବଲରେ ଖାଲି, କେତେ କଷ୍ଟରେ ବନେଇଛନ୍। ଯେତେ ବି ମୂର୍ତ୍ତି ବନେଇଛନ୍, ଚିତ୍ର ବନେଇଛନ୍, ଏଇଟା ମାନେ ସବୁ ମାର୍ବଲରେ। ଆଗେ ଗୋଟେ ଗାର୍ଡେନ ଅଛେ, ବୁଲବା ଲାଗି ବି ମିଲବା ଟିକେ ସେନ। ବଢ଼ିଆ ଷ୍ଟାଇଲରେ ପାନି ପୁରା ଉପରକେ ଯାଉଛେ, ତଲକେ ଆସୁଛେ ପୁରା। ଯିମା, ଆଗେ ଯିମା। ହଁ, ବୁଲି ଯିମା ସିଆଡ଼େ। ଏଟା ରାସ୍ତା ଏଇଟା। ଆର ଛୁଆ ଗୋଟେ ଏଇଟା କାଣା କରୁଛେ? ଫ୍ଲାଇଟ୍ ଆସଲା ଇଟା, ଇଣ୍ଡିଗୋର ଇଟା। ବହୁତ ପାଖେ ଏକା ଯାଉଛେ, 200 ମିଟର ଉପରେ ଯାଉଛେ ଇଟା। ଆଉ ବହୁତ ଦୂର କିନ୍ଦରେ କିନ୍ଦରେ ଇଟା ପଲେଇ ଆସନୁ ଇଟା। उधर जाएंगे। ମନ୍ଦିର ପଛଆଡ଼େ ଇଟା। Thank you.